ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ସବକୁ ସ୍ୱାଗତ କୋଶଲି ଏଜୁକେଟର ଚ୍ୟାନେଲରେ। ଫ୍ରେଣ୍ଡସ୍, ଆଜି ପଢ଼ମା ଆମେ ହରଣର ବିଧି। ଫ୍ରେଣ୍ଡସ୍, ହରଣ କେନ୍ ୱେରେ କରାଯାଏସି, ଆଜି ସେଟା ଆମେ ବୁଝମା। ଠିକ୍ ଅଛି ଫ୍ରେଣ୍ଡସ୍, ଜିରୋ ଲେଭେଲରୁ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ହରଣ କରବାର ଆଗରୁ ଆମେ ଜାଣି ରଖବାର କଥା ଯେ କାଣା କାଣା ରହିସି ଫ୍ରେଣ୍ଡସ୍। ଗୋଟେ ରହିସି ଭାଜ୍ୟ, ଠିକ୍ ଅଛି, ଆଉ ଗୁଟେ ରହିସି ଭାଜକ, ଆଉ ଗୁଟେ ରହିସି ଭାଗଫଳ, ଆଉ ଗୁଟେ ରହିସି ଭାଗଶେଷ। ଠିକ୍ ଅଛି ଫ୍ରେଣ୍ଡସ୍, ଇ ଚାରଟାକେ ନେଇକରି ହିଁ ହରଣ ଏ। ତ ଗୁଟେ ହରଣ ଦେଇଛି, ଦେଖ କାଣା ରହିସି, ଗୁଟେ ହରଣଟେ ଦେଇଛି। ପହଲା ରହିସି ଭାଜ୍ୟ, ହେଲା, ଭାଜ୍ୟ। ଭାଜ୍ୟକେ ଭାଗ କରସି କି? ଭାଜକ, ଭାଜକ, ହେଲା। ତା ଭାଜକ ଯେତେବେଲେ ଭାଜ୍ୟକେ ଭାଗ କରସି, ସେ ଟାଇମରେ କାଣା ହେସି? ଗୁଟେ ଭାଗଫଳ ବାହାରିସି। କାଣା? ଭାଗଫଳ, ଗୁଟେ ଭାଗଫଳ ରହେସି। ଆଉ ଲାଷ୍ଟରେ ହୁଏତ ଲାଷ୍ଟରେ ଭାଗଶେଷ କିଛି ରହି ବି ଯାଏସି। ମାନେ କାଣା? ଭାଗଶେଷ ଇଟା ରହି ବି ଯାଇପାରେ, ସେ ନାଇଁ ବି ରହେ, ସେଟା ଶୂନ ବି ହେଇପାରେ, କିନ୍ତୁ ସେ ଶୂନଟା ବି ହଉଛେ ଭାଗଶେଷ। ବୁଝିହେଲା? ତ ଆମେ ଲେଖ୍ସୁଁ କେନ୍ ହିସାବେ? ଭାଜ୍ୟ ଯେନ୍ଟା କି ମଝିରେ ରହେସି ପୁରା, ହେଲା, ଭାଜକ ଯେନ୍ଟା କି ଲେଫ୍ଟ ସାଇଡ୍ରେ ରଖାଯାଏସି, ଡେବ୍ରି ଆଡ଼େ ରଖାଯାଏସି, ଆଉ ଭାଗଫଳ ରାଇଟ୍ ସାଇଡ୍ରେ ରଖାଯାଏସି, ଖାଇ ଆଡ଼େ ରଖାଯାଏସି, ଆଉ ଭାଗଶେଷଟା ପୁରାପୁରି ତଲେ ରହେସି। ବୁଝିହେଲା ଫ୍ରେଣ୍ଡସ୍? ହେନ୍ତା ହିଁ ଗୁଟେ ଏକ୍ଜାମ୍ପଲ୍ଟେ ନେମା ଆଉ କର୍ମା, ହେଲା। ମନେକର, ଦେଖ, ମନେକର ଭାଜ୍ୟ ଆମକୁ ଯେନ୍ତା କି କୋଶ୍ଚିନ୍ ଦେଇଥିସି, କେନ୍ତା ହିସାବେ ଦେଇଥିସି ଫ୍ରେଣ୍ଡ? ଦେଖ, 85 ହରଣ 5, ହେଲା, ଏନ୍ତା ଦେଇଥିସି। କିନ୍ତୁ ଇ ଜାଗାତି ଭାଜ୍ୟ କେନ୍ଟା ଆର୍ ଭାଜକ କେନ୍ଟା ଆମକୁ ନିହାତି ଜାଣବାର ଅଛି। ଆଉ ଯଦି ନାଇଁ ଜାଣନୁ ବୋଲେ ଉଲ୍ଟା ହେଇଯିବା, ଆନ୍ସରଟା ଉଲ୍ଟା ବାହାରି ଯିବା। ତ ଫ୍ରେଣ୍ଡସ୍, ଇହାଦେ ଧ୍ୟାନ ଦିଅ, ଲେଫ୍ଟ ସାଇଡ୍ରେ ଯେନ୍ଟା ଅଛି, ଏଟା କାଣା? ଭାଜ୍ୟ। ଆଉ ରାଇଟ୍ ସାଇଡ୍ରେ ଯେନ୍ଟା ଅଛି, ସେଟା ହଉଛି ଭାଜକ। ତ ଆମେ ଭାଜ୍ୟକେ କେନ୍ ଜାଗାରେ ଲେଖ୍ସୁଁ? ମଝିରେ ଲେଖ୍ସୁଁ, ଆଉ ଭାଜକକେ ଲେଫ୍ଟ ସାଇଡ୍ରେ ଲେଖ୍ସୁଁ, ସେନ୍ତା ହିଁ ଲେଖ୍ମା। ତ କେତେ? 85, 85, ହେଲା, ହରଣ। ତ ଏନ୍ତା ଚିହ୍ନା ଦେମା, ଦୁଇଟା ଗାର୍ ଦେଇଦେମା, ମଝିରେ ରଖ୍ମା 85କେ, ହେଲା, ଆଉ ଇନ 5 ଲେଖ୍ମା, ଯେହେତୁ ଭାଜକ ଏନ ରହେସି, ବୁଝିହେଲା? ତାପରେ ଇହାଦେ କାଣା କର୍ମା, ଦେଖମା ଯେ ଇ 5ଟା ପହଲା ସଂଖ୍ୟା ସାଙ୍ଗେ କଟୁଛେ କେଁ, ପଣକିଆ ପଢ଼ମା। ତାପରେ କାଣା? 5 ଏକେ 5, 5 ଦୁଣେ 10। ଦେଖ ଫ୍ରେଣ୍ଡସ୍, କାଣା ହେଇଯାଉଛେ? 5 ଦୁଣେ 10 ହେଇଯାଉଛେ, 8ରୁ ବଢ଼ି ଯାଉଛେ। ତ ଆମକେ କରବାର କାଣା ଅଛି? 8ରୁ କମ୍ ସଂଖ୍ୟାକେ ନେବାର ଅଛି। ତ କେତେ ହେବା? 5 ଏକେ 5, 5 ଏକେ 5। ତ 5, 1, 1 ନେନୁ, ତ ଇନ ଲେଖିଦେମା ତାର ତଲେ, 8ର ତଲେ ତଲେ ଏକା ରଖମା 5। ତାପରେ ଇଟା କାଣା କର୍ମା? ଇଟାକେ ବିଯୋଗ କରିଦେମା, ହେଲା। ତ କେତେ ହେଇଯିବା ଫ୍ରେଣ୍ଡସ୍? 8ରୁ 5 ଗଲା ବେଲେ କେତେ ବଚବା? 3। ବୁଝିହେଲା? ତାପରେ ଯେହେତୁ 3 ହେଲା, ତ ଆମେ ଇ ଯେନ୍ ବିଯୋଗ କରି ସାରନୁ, ବିଯୋଗ କରି ସାରଲା ପରେ ପରେ ଇ 5କେ ତଲକେ ଉହ୍ଲେଇ ଦେମା। ତ ଏଟାକେ ଇନୁ ଲେଖିଦେମା। ତ ଏଟା କେତେ ହେଇଗଲା ଫ୍ରେଣ୍ଡସ୍? ଏଟା ହେଇଗଲା 35। ତ ଇହାଦେ ଆମେ 5 ଖେନ୍ଦା ଫେର୍ ଥରେ ପଢ଼ମା। 35ଟା 5 ଖେନ୍ଦାରେ ଆସୁଛେ କେଁ? 5 ଏକେ 5, 5 ଦୁଣେ 10, 5 ତିରି 15, 5 ଚାରି 20, 5 ପଞ୍ଚା 25, 5 ଛଅ 30, 5 ସତା 35। ବୁଝିହେଲା? ତ 5 ସତା 35 ଆସୁଛେ। ତ ଆମେ କାଣା କର୍ମା? ଇନ 7 ଲେଖ୍ମା, 5 ସତା, ଇନ ଲେଖିଦେମା 35। ଏଟା ହେଇଗଲା 0। ବୁଝିହେଲା? ତ ଇହାଦେ ଦେଖ ଫ୍ରେଣ୍ଡସ୍, 0 ବାହାରଲା ବଏଲେ ହରଣଟା କମ୍ପ୍ଲିଟ୍ ଭାବେ ସରିଗଲା। ଆମେ ଭାଜ୍ୟ କେତେ ଥିଲା ଫ୍ରେଣ୍ଡସ୍? 85, 85। ଭାଜକ ହଉଛେ 5, ହେଲା। ଭାଗଫଳଟା ଆମେ କେତେ ପାଇନୁ? ଭାଗଫଳଟା 17 ପାଇନୁ, ହେଲା। ଆଉ ଭାଗଶେଷଟା କେତେ? 0। ବୁଝିହେଲା? ଏଟା କମ୍ପ୍ଲିଟ୍ ଭାବେ ବୁଝିପାରିଥିବ। ଠିକ୍ ଅଛି, ଚାଲ ଆଉ ଗୁଟେ ଏକ୍ଜାମ୍ପଲ୍ ଦେଖମା। ହେଲା, ମନେକର ଦେଇଛେ ଗୁଟେ ସଂଖ୍ୟାଟେ 225, ହେଲା, 225 ଡିଭାଇଡେଡ୍ ବାଇ ହରଣ 8, ହେଲା, ଏତେ ଦେଇଛେ। ତ ଇହାଦେ କର୍ମା ହରଣ। ତ ଏଟା କାଣା ଏ ଫ୍ରେଣ୍ଡସ୍? ଏଟା ହଉଛେ ଭାଜ୍ୟ, ଏଟା ହଉଛେ ଭାଜକ। ତ ଭାଜ୍ୟକେ ଭାଜ୍ୟ ଜାଗାରେ ଲେଖ୍ମା, ଏଟା କେତେ? 225 ହରଣ କେତେ? 8। ବୁଝିହେଲା? ତ ଇହାଦେ ଦେଖମା ପହଲା ସଂଖ୍ୟାକେ 8ରେ ଯିବା କେଁ? ନାଇଁ ଯାଏ। ଯିବା? ନାଇଁ ଯାଏ। ତ 8ଟା ବଡ଼ ହେଇଯାଉଛେ, 8 ଏକେ 8 କରିଦେଲେ ବହୁତ ବଡ଼ ହେଇଯାଉଛେ। ତ ଆମେ କାଣା କର୍ମା, ଦୁଇଟା ସଂଖ୍ୟାକେ ତାପରେ ନେଇଯିମା। ବୁଝିହେଲା? ତ ଦୁଇଟା ସଂଖ୍ୟା ଯିବା କେଁ? ହଁ, ଯିବା। 22ଟା 8ରୁ ବହୁତ ବଡ଼ ଏ। ତ ଇହାଦେ ଦେଖମା 22ଟା 8 କେନ୍ଦାରେ ଅଛେ କେଁ? ତ 8 ଏକେ 8, 8 ଦୁଣେ 16, 8 ତିରି 24। ଦେଖ ଫ୍ରେଣ୍ଡସ୍, 24ଟା ବଡ଼ ହେଇଯାଉଛେ। ତ ଯେହେତୁ 24ଟା ବଡ଼ ହେଇଯାଉଛେ, ତ ଆମେ କାଣା କର୍ମା, ଛୋଟ ସଂଖ୍ୟାଟେ ନେମା, ହେଲା। 8 ତିରି 24 ହେଇଯାଉଛେ, ତ ଆମେ କାଣା କର୍ମା, 8 ଦୁଣେ ଇନ ଲେଖ୍ମା 16। ବୁଝିହେଲା? ତାପରେ ଇହାଦେ ଯେହେତୁ 16 ଲେଖ୍ନୁ, ତ ଏଟାକେ ବିଯୋଗ କର୍ମା ପହଲା। ତ 2ରୁ 6 ନାଇଁ କଟେ, ତ ଇନୁ 1 ଉଧାର ଆସ୍ଲା ବଲେ ଇନୁ ହେଇଗଲା 12, 12ରୁ 6 ଯଦି ଗଲା, ତ ଇନୁ ରହିଗଲା ଆମର୍ 6। ବୁଝିହେଲା? ତାପରେ ଇନୁ 1 1 କଟିଗଲା, 0 ହେଇଗଲା। ତାପରେ ଇହାଦେ କାଣା କର୍ମା ଫ୍ରେଣ୍ଡସ୍, ଇ ସଂଖ୍ୟାକେ ଓହ୍ଲେଇ ଦେମା ତଲକେ, ତ ଏନେ ହେଇଗଲା 5, ତ ଏଇଟା ହେଇଗଲା 65। ବୁଝିହେଲା? ତାପରେ ଇହାଦେ କାଣା କର୍ମା, 65 ଦେଖମା 8 ଖେନ୍ଦାରେ ଅଛେ କି? ଠିକ୍ ଅଛେ, 8 ଖେନ୍ଦାରେ ଯଦି ପଢ଼ମା ବଏଲେ 65ଟା 8 ଖେନ୍ଦାରେ ନାଇଁନ। ଠିକ୍ ଅଛେ, ତ ଆମେ କାଣା କର୍ମା, ଦେଖ ଫ୍ରେଣ୍ଡସ୍, ଇନ କାଣା କର୍ମା, 8 ଇନ ଲେଖ୍ମା, ଇତାନୁ ଛୋଟ ସଂଖ୍ୟାକେ, ମାନେ ଦେଖ, 8 ଏକେ 8, 8 ଦୁଣେ 16, 8 ତିରି 24, 8 ଚଉକ 32, 8 ପଞ୍ଚା 40, 8 ଛଅ 48, 8 ସତା 56, 8 ଅଷ୍ଟା 64, 8 ନଅ 72। ତ 8 ଅଷ୍ଟା 64 ହଉଛେ, 8 ଅଷ୍ଟା 64 ଆଉ 8 ନୁଆ 72 ହଉଛେ। ତ ଦେଖ ଫ୍ରେଣ୍ଡସ୍, 64ଟା ଇତାନୁ ସାନ୍ ରହୁଛେ, 65ରୁ 1 ସାନ୍ ରହୁଛେ, ଆଉ ଏ 72ଟା ବଢ଼ି ଯାଉଛେ। ତ ଆମେ କାଣା କର୍ମା, ଇ ସାନ୍ ସଂଖ୍ୟାକେ ଲେଖ୍ମା। ତ 8 ଅଷ୍ଟା 8 ଲେଖ୍ମା ଇନ, ଆଉ ଇନ ଲେଖ୍ମା 64। ବୁଝିହେଲା? ତାପରେ ଇଟାକେ ଫିର୍ ବିଯୋଗ କରିଦେମା। ତ ଇନ ଦେଖ, 5ରୁ 4 ଗଲା ବେଲେ ବଚିଗଲା 1, 6ରୁ 6 ଗଲା ବେଲେ 0। ବୁଝିହେଲା? ତାପରେ ଆମର୍ ପାଖେ ମିଲଲା 28। ବୁଝିହେଲା? ତ ଦେଖ ଫ୍ରେଣ୍ଡସ୍, ଇଟାକେ ତାପରେ ଆମେ ଦଶମିକ ନେଇକରି ଫିର୍ ଆଗକେ ବହୁତ କରିପାରମା, ତାହେଲେ ସେଟା ନେକ୍ସଟ ଭିଡ଼ିଓରେ ଦଶମିକର ବୁଝମା। କିନ୍ତୁ ଆମେ ଦେଖ, ଇନ କାଣା ପାଇନୁ ଆମେ? ଇନ ଆମର ଥିଲା ଭାଜ୍ୟ କେତେ? 225, 225, ଭାଜକ ହଉଛେ 8, ଭାଗଫଳ ଆମେ ପାଇନୁ 28, ଠିକ୍ ଅଛେ, ଆଉ ଭାଗଶେଷ ଆମର ରହିଗଲା 1। ବୁଝିହେଲା? ତ ଭାଗଶେଷ ଆମର କେତେ ରହିଗଲା ଫ୍ରେଣ୍ଡସ୍? 1। ଏଟା ହଉଛେ ଭାଗଶେଷ। ଆଶା କରୁଛେଁ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗିଥିବା ଆଉ ବୁଝିପାରିଥିବ ବହୁତ ସହଜ ଉପାୟରେ। ଫ୍ରେଣ୍ଡସ୍, ଏନ୍ତା ହିଁ ଭିଡ଼ିଓ ମାନେ ପାଇବା ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଭିଡ଼ିଓକେ ଲାଇକ୍ କର ଆଉ ତାର ସାଙ୍ଗେ ସାଙ୍ଗେ ନିଜର ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କର। ସୋ ଫ୍ରେଣ୍ଡସ୍, ଆଜି ଲାଗି ବାସ୍ ଏତେ ଥାଉ। ବାଏ ବାଏ।